उसके अंदर चिरौंजी रहती है। हाँ, वो जो बाहर में काला काला रहता है ना, हाँ, हाँ। और वो खाई, मेरे घर में पेड़ है ना, वो जो पेड़ रहता है ना। Hey guys, welcome back to my new vlog. ତ ସଭେ ଭଲ୍ ଭଲ୍ ଅଛ ତ? ମୁଇଁ ଇଟା ପଲେଇ ଆସିଛେଁ, ଯେନ୍ଟା କି ବରଗଡ଼ ନୁ 40 କିଲୋମିଟର ଦୂର ଅମାବନା, ଯେନ୍ଟା କି କେଦାରନାଥ ଧାମ, ଯେନ୍ଟା କି ଆମର୍ ଶିବଜୀର ଗୁଟେ ବଢ଼ିଆ ମନ୍ଦିର୍ ନିକେ। ଯଦି ଚ୍ୟାନେଲ୍ରେ ନୂଆ ଆସିଛନ୍ ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ଚଲୁନ୍ ଦେଖମା କାଣା କାଣା ଅଛେ ଇ ମନ୍ଦିର୍ରେ। ଆଉ ଇଟା ମୁଇଁ ତ ପହେଲା ଟାଇମ୍ ଆଇଛେଁ ତ ଦେଖବାର୍ ଲାଗି। ତ ଆପଣମାନେ ବି ଲାଷ୍ଟ ତକ୍ ଜରୁର ଦେଖବେ, ଯେନ୍ଟା କି ଆମେ ଆଜିକା ବହୁତ ଦୂର ତକ୍ ଟ୍ରାଭେଲ୍ କରିଛୁଁ। ତ ଚଲୁନ୍ ଯିମା, ମନ୍ଦିର୍କେ ଦେଖିନେମା। ଅର୍ ଇ ଜାଗାକେ ଯଦି ଆପଣମାନେ ଆସବାର୍କେ ଚାହୁଁଛନ୍ ବୋଇଲେ, ଯେନ୍ଟା କି ବରଗଡ଼ ନୁ ପଲେଇ ଆସବେ, ବସ୍ ବି ତ ଆଉଛେ, ଆମର୍ 5 ଟଙ୍କିଆ ବସ୍ ବି, ସେଥି ବି ଆସିପାରବେ, ନିଜର୍ ବାଇକ୍ରେ ବି ଆସିପାରବେ। ରାସ୍ତା ବି ଏକ ନମ୍ବର ହେଇଛେ। ଅର୍ ଇନକେ ଦର୍ଶନ କରବାର୍ ଲାଗି ବହୁତ ଲୋକ୍ ବହୁତ ଦୂରୁଁ ଆଏସନ୍। କାଁ କରି କହ ତ, ଇ ଏରିଆ ନୁ ବୋଇଲେ ସବୁଥିରୁ ବେଷ୍ଟ ମନ୍ଦିର୍ ବୋଇଲେ ଆମର୍ କେଦାରନାଥ ଧାମ ବୋଲିକରି ଯେନ୍ ମନ୍ଦିର୍ ଅଛେ, ସେଟା ହିଁ ଅଛେ। ତ ଇନୁ ରିମଝିମ୍ ବର୍ଷା ହଉଥିଲା, ସେଥିର୍ ଲାଗି ଆମେ ରେନିକୋଟ୍ ଫେନିକୋଟ୍ ପିନ୍ଧିଦେଲୁଁ। ଅର୍ ବର୍ଷାର୍ ଲାଗି ତ କିନି କିଛି ଭଲସେ ସୁଟ୍ ବି କରି ନାଇଁ ହଉଥାଇ, ହେଥିର୍ ଲାଗି ଆମେ ଟିକେ ଟିକେ ଝଲକ୍ ଯେନ୍ଟା କି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛୁଁ। ତ ଆମେ ଆଜକା ଯାଉଛୁଁ ଯେନ୍ଟା କି ଆମର୍ ଛତିଶଗଡ଼ ଚନ୍ଦରପୁର ଦେଖବାର୍ ଲାଗି। ତ ପଲେଇ ଆସ୍ଲୁଁ ଆମେ ଚନ୍ଦରପୁର ଘାଟ ନିକେ, ଯେନ୍ଟା କି ଆପଣମାନେ ନାଥନଦେଇ ଘାଟ ଇ ଫାଲେ ଅଛେ, ଅର୍ ରୋଡ ୟାନି ନଦୀର୍ ସେ ଫାଲେ ମା ଚନ୍ଦ୍ରାସେନୀର ଗୁଟେ ବହୁତ ବଢ଼ିଆ ମନ୍ଦିର୍ ଅଛେ। ତ ଆପଣମାନେ ଯେନ୍ଟା କି ଆପଣମାନେ ୟୁଟ୍ୟୁବରେ ହଉ କି ଇନଷ୍ଟାଗ୍ରାମରେ ହଉ, ଫେସବୁକରେ, ୟାନି ଆପଣ ମୋବାଇଲରେ ସିଓର ଦେଖିଥିବେ କି ଇନକେ ଜାଗାକେ ଆସିକରି ସିଓର ଦେଖିଥିବେ। ତ ଇ ଜାଗାରେ ଯେନ୍ଟା କି ଆମେ ଅମାବନା ଡେଗଲୁ କି ଧୁରକୁଟା ପାଏନ୍ ବର୍ଷି ବସ୍ଲା ଇ ଜାଗାନୁ। ତ ଦେଖିପାରୁଥିବେ ତଲ୍ କେତେ ନିହା କଞ୍ଚା ଅଛେ। ଅର୍ ଇନୁ ଆମର୍ ଷ୍ଟେସନାରୀ ସାମାନ ନୁ ଧରିକରି ଆମର୍ ମନ୍ଦିରର କିନି ଯେତେ ପୂଜା ପାଠ କରବାର୍ ସାମାନ ମାନେ, ଅନ୍ନକୂଟ ମାନେ, ୟାନି ଭୋଗ ମାନେ ସବୁ କିଛି ଇ ଜାଗାନୁ ମିଲିଯିବା। ତ ଦେଖିପାରବେ ଇନୁ କିନି ଷ୍ଟାର୍ଟିଂ ନୁ ଆମର୍ ରହିଛେ ମୀନା ବଜାର, ଯେନ୍ଟା କି ବୋଲସନ୍ ଷ୍ଟେସନାରୀ ସାମାନ ଷ୍ଟଲ୍ ମାନେ। ବହୁତ ବଢ଼ିଆ ବଢ଼ିଆ ଜିନିଷ୍ ପତର୍ ଇନୁ ଲଗା ହେଇଛେ। କମ୍ ରେଟ୍ରେ ବି ଅଛେ, ବେଶୀ ରେଟ୍ରେ ବି ଅଛେ, ବେଷ୍ଟ କ୍ୱାଲିଟିର ବି ଅଛେ। ତ ପଲେଇ ଆସ୍ଲୁ ଆମେ ଡାଇରେକ୍ଟଲି ନାଥନଦେଇ ନିକେ, ଯେନ୍ଟା କି ବହୁତ ବଢ଼ିଆ ମନ୍ଦିରଟେ ଆଏ। ଆପଣମାନେ କିନି ସିଓର ଦେଖିଥିବେ କି ଆସି ବି ଥିବେ ଇ ଜାଗାକେ। ତ ଚାଲୁନ୍ ଯିମା ଉପରକେ ମାର ଦର୍ଶନ କରବାର୍ ଲାଗି। ତ ବଢ଼ିଆ ମନ୍ଦିର ଅଛେ, ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ଟା କି ମହାନଦୀ ବି ତାର୍ ସାଙ୍ଗେ ଲାଗିକରି ରହିଛେ। ମନ୍ଦିର ପୁରା ଅର୍ ୟାନି ମହାନଦୀ ଦୁଇଟା ଲାଗିକରି ରଖିଛେ। ତ ଇନୁ ଆମେ ଦର୍ଶନ କରବାର୍ ଲାଗି ଭିତରକେ ପଲେଇ ଆସ୍ଲୁ। ଇନୁ ମାର୍ ଦର୍ଶନ କରି ସାରଲୁ। ଦର୍ଶନ କରି ସାରଲା ପରେ ପରେ ଆମେ ଇନୁ ଫଟୋ ସୁଟ୍ ସୁଟା ଉଠାଲୁ, ଯେନ୍ଟା କି ମନା ଥିଲା। ଅର୍ ଇଟା ଆମେ ଭିଡ଼ିଓ କରି କରି ଆପଣମାନଙ୍କୁ ଦେଖଉଛେଁ ମନ୍ଦିରର ଚାରିଆଡ଼େ ଯେନ୍ଟା କି ଦେବାଦେବୀ ଅଛେ। ତାର୍ ପରେ ପରେ ଆମେ ବ୍ରିଜ୍ ପାର୍ ହେଇକରି ପହଞ୍ଚି ଗଲୁ ମା ଚନ୍ଦ୍ରହାସିନୀର ଦର୍ଶନ କରବାର୍ ଲାଗି। ଇନୁ ବି ବହୁତ ବର୍ଷା ହଉଥିଲା ଇ ଜାଗାରେ ବି, ହେଥିର୍ଲାଗି ଆପଣମାନେ ଦେଖିପାରୁଥିବେ। ତ ଇ ଜାଗା ତ ଆପଣମାନେ ତ ସିଓର ଆସିଥିବେ, ମୁଇଁ ବି କିନି ଇଟା ଫାର୍ଷ୍ଟ ଟାଇମ୍ ହିଁ ଆସିଛେଁ। ଆର୍ ଏତେ ବଢ଼ିଆ ଜାଗା ବୋଲିକରି ତ ମୁଇଁ ନାଇଁ ଜାନିଥାଇ। ଛୋଟ୍ ବେଲେ ଥରେ ଆସିବାର୍କେ ଚେଷ୍ଟା କରିଥିଲି, ଯେନ୍ଟା କି ନାଇଁ ଆସି। ତ ଚାଲୁନ୍ ଯିମା ମନ୍ଦିର୍ ଭିତର୍ ଆଡ଼କେ। ଆମେ ପୂଜା ସାମାନ ଧରିକରି ଭିତରକେ ପଲେଇ ଆସ୍ଲୁ, ଯେନ୍ଟା କି ଦର୍ଶନ କରବାର୍ ଲାଗି। ଆର୍ ଇନୁ ସବୁ ଏନ୍ତା ଜିନିଷ୍ ମାନେ ଅଛେ, ମାନି ଦ୍ରୌପଦୀର ବସ୍ତ୍ରହରଣ, ପାଶା ଖେଲ ଯେନ୍ଟା ଚାଲିଥିଲା, ଆର୍ ଭଗବାନ ମାନକର୍ କିନି ଦେବାଦେବୀ ମାନକର୍ ଯେତେ କିନି ବଢ଼ିଆ ବଢ଼ିଆ କିନି ଇନୁ ମୂର୍ତ୍ତି ମାନେ ଯେନ୍ଟା ବନା ହେଇଛେ, ତ ଆପଣମାନେ ଦେଖିଥିବେ। ଦେଖୁନ୍, ଇଟା ଶିବ ପାର୍ବତୀର ଗୁଟେ ବଢ଼ିଆ ମନ୍ଦିର୍ ଅଛେ। ବିଷ୍ଣୁ ଆର୍ ମା ଲକ୍ଷ୍ମୀଙ୍କର ଗୁଟେ ବି ଇଆଡ଼େ ସାଇଡ୍ରେ ଅଛେ। ୟାନି ଆମର୍ ଦୁହି ସାଇଡ୍ରେ କିନି ବହୁତ ଡିଫରେଣ୍ଟ ଟାଇପ୍ର କିନି ମୂର୍ତ୍ତି ମାନେ ବନା ହେଇଛେ, ଯେନ୍ଟା କି ଦେଖବାର୍କେ ଗଲେ ଏକ ନମ୍ବର ଦିଶୁଛେ। ତ ଦେଖୁନ୍, ଇଟା ଅଛେ ବହୁତ ବଢ଼ିଆ ମନ୍ଦିର୍। ତ ଇ ଜାଗାକେ ଯଦି ଆପଣମାନେ ନୁହେଁ ବି ଆସନ୍, ତ ଜରୁର ଆସିଯାଉନ୍। ଆମର୍ ଜାଦା ନାଇଁ, ବରଗଡ଼ନୁ 70 କିଲୋମିଟର ପଡୁଛେ, ଆର୍ ଆପଣମାନେ ଏକ ନମ୍ବର ଆସିପାରବେ ଇ ଜାଗାକେ। ଆର୍ ଇନୁ ଦେଖବାର୍କେ ଗଲେ ଆମର୍ ମା ୟାନି ପାର୍ବତୀ ଅର୍ ଭଗବାନ ଶିବର ଗୁଟେ କିନି ଫାଲେ ଫାଲେ ଯେନ୍ଟା କି ମୂର୍ତ୍ତି ଅଛେ, ସେଟା ଆପଣମାନେ ଫଟୋରେ ତ ଦେଖିଥିବେ, ଜାନିଥିବେ, ଶୁନିଥିବେ। ତ ଚଲୁନ୍ ଯିମା, ଆମେ ବି ମନ୍ଦିରର କିନି ଗୁଟେ ଯୁଡ଼େ ରାଉଣ୍ଡ ମାରିକରି ଆସ୍ମା, ଆପଣମାନଙ୍କୁ ବି ଦେଖାମା। ତ ଇନୁ ଅଛେ ମା ଚନ୍ଦ୍ରହାସିନୀର ଯେନ୍ଟା କି ପାଦୁକା, ଅର୍ ଇନୁ ଦେଖବାର୍କେ ଗଲେ ବହୁତ ବଢ଼ିଆ ଜିନିଷ୍ ପତର୍ ବି ଅଛେ। ଆପଣମାନେ ଜାଗା ବି ଅଛେ, ଲୋକେସନ୍ ବି ଏକ ନମ୍ବର ଅଛେ। ଯଦି ଆବାର୍କେ ଚାହୁଁଛନ୍ ତ ଯେତେ ଜଲ୍ଦି ପାରୁଛନ୍ ଇ ଜାଗାକେ ଆସ୍ବାର୍ ନା ଭୁଲବେ। ତ I Hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଯେନ୍ଟା କି ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ, ଯେନ୍ଟା କି ଆମେ ମାନେ ଲେଟେଷ୍ଟ ଅପଡେଟ୍ ନିଜର ଘରେ ବସିକରି ଦେଖିପାରବେ। ତ ବହୁତ ଜଲ୍ଦ ମିଲମା ଗୁଟେ ନୂଆ ଭିଡ଼ିଓରେ। ତ ଏତେ ଦେଖବାର୍ ଲାଗି thank you for watching. ତ ଇଆଡ଼େ ବି ଆଉ ବହୁତ ବଢ଼ିଆ ମନ୍ଦିର ଅଛେ, ଆପଣମାନେ ଯଦି ଆସବେ ବୋଇଲେ ତ ବହୁତ ବଢ଼ିଆ ସେ ଦେଖିକରି ଯିବେ।